Hello everyone, good morning. ସମସ୍ତଙ୍କୁ ନୂଆଖାଇର ଢେର ସାରା ଶୁଭକାମନା, ଢେର ସାରା ଅଭିନନ୍ଦନ। ସମସ୍ତେ ସମସ୍ତଙ୍କର ନିଜ ନିଜର ଘରେ ଭଲସେ ନୂଆ ଖାଉନ୍, ସମସ୍ତେ ଖୁସିରେ ଥାଉନ୍, ସେଫ୍ ଥାଉନ୍। ଆଉ ଚାଲୁନ୍, ଆଜି ମୁଇଁ ଆମର୍ ନୂଆଖାଇରେ ଆମେ କେନ୍ତି କାଣା କଲୁଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ମୋର୍ ଆବାଜଟା ଆପଣମାନଙ୍କୁ ଅଲଗା ଗୁଟେ ଶୁଭା ଯାଉଥିବା, କାହିଁକିନା ମୋର୍ ତଣ୍ଟିଟା ବସି ଯାଇଛେ, ବହୁତ ଥଣ୍ଡା ମତେ ହେଇଯାଇଛେ। ଆଉ ଏଠି ସକାଳୁ ସକାଳୁ ଆମେ ତିନ୍ହି ଯା ମିଶିକିନା କିଏ ପରିବା କାଟୁଥିଲା, କିଏ ପରିବା ଛାଣୁଥିଲା, କିଏ ଆଉ ପାଣି ବୋହୁଥିଲା, ଏଇ ଟାଇପ୍ର ତାମାନେ ସମସ୍ତେ ମିଶିକିନା ଏଇଟା କାମ କରୁଥିନୁ। ଆଉ ମତେ ଆକ୍ଚୁଆଲି ଘରର ତାମାନେ ଭିଡ଼ିଓ ବନାବାର୍ ଲାଗି ପରମିସନ୍ ନାଇଁ ମିଲି, କିନ୍ତୁ ଆମେ ତିନ୍ହି ଯା କଥା ହେଇକିନା ଟିକେ ଟିକେ ଲୁଚି ଲୁଚାକିନା ତାମାନେ ତିନ୍ହି ଯା ମିଶିକିନା ଟିକେ ଟିକେ ଭିଡ଼ିଓ ବନେଇଥିନୁ। Thank you ରୋଜି ଆଉ ଜ୍ୟୋତି, ତମେ ଦୁଇ ଜଣ ମତେ ହେଲ୍ପ କଲ। ଆଉ ଏଇଟା ମୁଇଁ ପରିବା ସବୁ ଛାଣୁଥିଲି, ଆଉ ମୋର୍ ଦେରାଣୀ ମାନେ ଆମର୍ ରୋଜି ସବୁ ପରିବା କାଟୁଥିଲା, ଆଉ ଜ୍ୟୋତି ସବୁ ପାଣି ଯାକ ଘରକେ ତାମାନେ ଗାଧୁଆ ପାଣି ସବୁ ଆଣୁଥିଲା। ଆମେ ଚୁଲ୍ହିରେ ତାମାନେ କରୁଛୁଁ, କାହିଁକିନା ଏତେ ଲୋକଙ୍କର ରୋଷେଇ ହେବା। ଆଉ ଆମର୍ ଚୁଲ୍ହିରେ ପୂଜା କରାଯାଏସି ତ ମା ନୂଆଖାଇ ଦିନ, ଆଉ ଗୋଟେ ଯେନ୍ ଆଶ୍ୱିନ ମାସରେ ପିତୃପକ୍ଷ ଅସି, ସେ ଟାଇମ୍ରେ ଚୁଲ୍ହିରେ ରାନ୍ଧୁ କହେସନ୍। ଆଉ ଆମେ ଚୁଲ୍ହିରେ ଏଇଟା ରାନ୍ଧୁଛୁଁ। ଆଉ ଚୁଲ୍ହିର ରନ୍ଧା ଜିନିଷ ବି ବହୁତ ବଢ଼ିଆ ଆସି, ଜଲ୍ଦି ଜଲ୍ଦି ବି ସବୁ ହେଇଯାଉଥିଲା। ଆଉ ଯାହା ଯେତ୍କି ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, କାହିଁକିନା ବିଲକୁଲ ବି ଘରର ଲୋକେ ରାଜି ନାଇଁନ। ଫିର୍ ବି ମୁଇଁ ଟ୍ରାଏ କରିଛେଁ। ଆଉ ଆମେ କାଲି ଯେନ୍ ଗଲୁଁ, ସେ ଜର୍ଣ୍ଣିଟା ଆପଣମାନଙ୍କର ସାଙ୍ଗେ ତ ମୁଇଁ ସେୟାର କରିଥିଲି। ମତେ ସେନେ ଭିଡ଼ିଓ ଏଡ଼ିଟିଂ କରବାରେ ବିଲକୁଲ ଟାଇମ୍ ନାଇଁ ମିଲଲା, ତ ମୁଇଁ ଇଟା ଘରକେ ଫିରଲା ପରେ ଯାଇକିନା ଭିଡ଼ିଓ ଏଡ଼ିଟିଂ କରୁଛେଁ। ହୁଏତ ଆଜି ଯେତେବେଳେ ମୁଇଁ ଭଏସ୍ ଓଭର୍ ଦଉଛେଁ, ଆଜି ସନ୍ଧ୍ୟା ତକ୍ ଭିଡ଼ିଓ ଯାଇପାରେ କିମ୍ବା କାଲି ସକାଳୁ ଯିବା, ମୁଇଁ କହି ନାଇଁ ପାରେ କେତେ ଟାଇମ୍ ମତେ ଲାଗ୍ବା। ଆଉ ଦେଖୁନ୍, କ୍ରିସ୍ ରଡୁଛେ ତ ଆପଣମାନଙ୍କୁ ଭଏସ୍ ଓଭର୍ ଦେଲା ବେଳକେ ଆବାଜ ବି ଆସୁଥାଇପାରେ। ଆଉ ମୁଇଁ ଇନେ ଫୁଲକୋବି, ଆମର୍ ଗାଜର, ବିନ୍ସ, ଆଳୁ, ପୁଟଳ, ସବୁ ପରିବା, ତାମାନେ ଯାହା ବି ପରିବା ସେ କାଟିକି ଦେଇଥିଲା, ସବୁ ଛାଣି ଦେଇଛେଁ, ବିକଜ୍ ଏଇଟା ସବୁ ଆଗ ଛାଣି ଛୁଣାକି ରଖିଦେମୁ ଆଉ ତାପରେ ଆମେ ତରକାରୀ ରାନ୍ଧମୁ। ଆମର୍ ଘରେ ନା ଆଗରୁ ବୋଧହୁଏ ମିଶିକିନା ଆମର୍ କକା ଶଶୁର ମାନେ ସମସ୍ତେ ଖାଉଥିଲେ, କିନ୍ତୁ ଏବେ ନାଇଁ ଖାଇବାର୍କେ। ଆମେ ଖାଲି ଆମର୍ ଘରଟା ହିଁ ଖାଇସୁଁ। ଆମର୍ ଯେନ୍ ତିନିଟା ଭାଇ ମାନେ ଯେନ୍ ମ୍ୟାରେଜ୍ କରିଛନ୍, ଆମେ ତିନି ଜଣ, ଆଉ ମୋର୍ ଶାଶୁ ଶ୍ୱଶୁର ଆଉ ଗୁଟେ ମୋର୍ ଦିଅର ଅଛନ୍, ଆମେ ଖାଇସୁଁ। ଆମର୍ ପରିବାର ଭିତରେ ଆମେ ଯେନ୍ତି ଜାଣା କରିକିନା ସମସ୍ତେ ମିଳିମିଶିକିନା, ମାନେ ତିନି ଭାଇ ସମସ୍ତେ ଆମେ ଢେର୍ ସାରା ମସ୍ତି ମଜାକରେ ତାମାନେ କରିକିନା ଖାଇସୁଁ। ଆଉ ଏଇଟା ଦେଖୁନ୍, ତାପରେ ମୁଇଁ ଆଉ ଭିଡ଼ିଓ ଫିଡ଼ିଓ ନାଇଁ ନେଇନ, ବହୁତଟେ ହେଇଥିଲାନ। ଇନେ ମା ଆଉ ମୁଇଁ ପିଠା ବନଉଥିଲୁ ତ ମା ବିଲକୁଲ ମୋର୍ ଭିଡ଼ିଓ ନାଇଁ ଅନ୍ କଲେ, ତ ମୁଇଁ ଆମର୍ଟା ନାଇଁ ଆଣିପାରି। ପିଠା ଆଉ ମଣ୍ଡା ତିଆରି କରିଥିଲୁ। ଆଉ ଏଇଟା ଆମର୍ ଜ୍ୟୋତି ସବୁ ଭାତ ତାମାନେ ଛାଣୁଥିଲା। ମୋର୍ ତଲର୍ ଦେରାଣୀଟା ଏଇଟା। ମୋର୍ ତଲର୍ ଦେରାଣୀର ନାଁ ହଉଛେ ଜ୍ୟୋତି, ଆଉ ତାର୍ ତଲର୍ଟା ନାଁ ହଉଛେ ରୋଜି। ତ ଏଇଟା ସେ ଭାତ ଛାଣୁଥିଲା। ସମସ୍ତେ ସମସ୍ତଙ୍କର୍ ଘରେ ଆମେ ରୋଷେଇ କରିକିନା ଖାଉଛୁଁ, ବହୁତ ବଢ଼ିଆ ବଢ଼ିଆ ଆଇଟମ୍ ବି ତିଆରି କରିକି ଖାଉଛୁଁ। କିନ୍ତୁ ଇ ଯେନ୍ ତିହାର ବାର, ଯେନ୍ତିକି କୌଣସି ପର୍ବପର୍ବାଣୀ ପଡ଼ବା, କିଛି ବି ଗୁଟେ ହେବା, ସେଥିରେ ଯେନ୍ ମିଳିମିଶି ଖାଇକି, ତାମାନେ ମିଳିମିଶି ଥାଇକିନା ସମସ୍ତେ ମିଳିମିଶିକିନା ଖାଇବାର ମଜା ଗୁଟେ ଅଲଗା। ସେଟା ଫେନି ନୂଆଖାଇ ତିହାର, ଯେନ୍ଟା କି ଏତ୍କି ବଡ଼ ତିହାର। ଏଇଟା ଦେଖୁନ୍, କ୍ରିସ୍ ମସ୍ତି କରୁଥିଲା, ମାନେ ଖୁସ୍ ଥିଲା, ନୂଆ ଡ୍ରେସ୍ ତାକେ ପିନ୍ଧେଇ ଦେଇଥିଲି ତ କେନ୍ତା ମସ୍ତି କରୁଥିଲା। ଏ ଦେଖ କ୍ରିସ୍, କ୍ରିସ୍ ନ୍ୟୁ ନ୍ୟୁ ଡ୍ରେସ୍। କ୍ରିସ୍‌ର ନ୍ୟୁ ନ୍ୟୁ ଡ୍ରେସ୍। ମୋର୍ ଦେରାଣୀ ଦୁଇଟାକର୍ ଏତେ ଭଲ୍ ଯେ ମତେ ତାମାନେ ବୋଇଲେ କି ତମେ ଯଅ ନାନୀ, ଖାଲି କ୍ରିସ୍‌ର ଦାୟିତ୍ୱ ନିଅ ଆଉ ଆମେ ସବୁ ରୋଷେଇ କରୁଛୁଁ ବୋଇଲେ। ଆଉ ଦେଖୁନ୍, ଏତ୍କି ସାରା ଆଇଟମ୍। ଆଉ ଏଇଟା ପୂଜା ଘରେ ମା ପୂଜା ତାମାନେ କରି ସାରିଥିଲେନ, ଆଉ ତ ମୁଇଁ ଏଇଟା ମୁଣ୍ଡିଆ ମାରି ଯାଇଥିଲି। ସାୟଦ୍ ଏଇଟା ଟିକେ ପରେ ମୁଇଁ ଦେବାର୍ କଥା, କାହିଁକିନା ଆମେ ନୂଆ ଖାଇ ସାଇନୁ ଆଉ ତାପରେ ଯାଇକିରି ଏଇଟା ଆମେ ଆକ୍ଚୁଆଲି ନା ନୂଆ ଯେନ୍ ସେ କୁଣ୍ଡା ଦେଇକିନା ଖାଇସନ୍, ସେଟା ନାଇଁ ଖାଉଁ। ଆମେ ଖିରିରେ ପକାସୁଁ, ଖିରି ଆଉ ଯେନ୍ ଜତୁଣି ଧରା ଯାଇଥିସି ସେଥିରେ। ତାମାନେ ମା କାଁ କରସନ୍ ନା ନୂଆ ଧାନକେ ଭାଜି ଦେଇକିନା, ଚୁରି ଦେଇକିନା ସେଥିରେ ପକେଇ ଦେସନ୍। ଆଉ ସେଇଟା ଆମେ ଆମର୍ ଠାକୁରଙ୍କର୍ ନେ ଭୋଗ ଲଗାସୁଁ। ଆଉ ସେଇଟା ଭାତ ଯେତେବେଳେ ବାଢ଼ସୁଁ, ସେଇ ଭୋଗ ଟିକେ ଟିକେ ଆଗ ସମସ୍ତେ ଖାଇସନ୍, ତାପରେ ଭାତ ଖୁଆଯାଏସି। ତ ମୁଇଁ ସେଇଟା ଆମେ ଖାଇସାରିକିରି ମୁଣ୍ଡିଆ ମାରି ଗଲା ବେଳର ଭିଡ଼ିଓଟା ମୁଇଁ ନେଇଥିଲି ସେ ଠାକୁରଙ୍କର, ମା ସେଟା ଠାକୁର ଉଠାବାର ଉପରେ ଥିଲେ। ତ ଏବେ ସେଟା ପରେ ଦେବାର କଥା, କିନ୍ତୁ ଆଗ ଦେଇଦେଇଛେଁ, ସରି, ମାଫ କରିବେ। ଆଉ କ୍ରିସ୍ ବହୁତ ରଡୁଛେ, ଭଏସ୍ ଓଭର୍ ଦେଲା ବେଳକେ ବହୁତ ରଡୁଛେ, ପ୍ଲିଜ୍ ଇଗ୍ନୋର କରବେ, ସେ ହେନ୍ତି ନ ହିଁ ହେସି। ଆଉ ଏଇଟା ଦେଖୁନ୍, ମତେ କିଛି ବି ସେମାନେ କାମ୍ ନାଇଁ କରେଇ ଦେଇ, ଏଇଟା ମୁଇଁ ଲୁକିକିନା ତାମାନେ ଭିଡ଼ିଓ ଟିକେ ବନେଇଥିଲି। ସମସ୍ତେ ଏଇଟା ସବୁ ବାପ ପୁଅ ମାନେ ସମସ୍ତେ ଆମର୍ ଘର ଏଇଟା ବସିକିନା ଖାଉଛନ୍। ସେ ଦୁଇ ଭଉଣୀ ଏତେ ଭଲ୍ ଯେ ତାମାନେ ମତେ କିଛି ବି ନାଇଁ କରେଇ କରି, କାହିଁ ମିଛ କହେମି, ତାମାନେ ନା ଏତେ ଭଲ୍ ସେ ଦୁଇ ଜଣ ମତେ ବୋଇଲେ କି ତମେ ଖାଲି କ୍ରିସ୍‌ର ଦାୟିତ୍ୱ ନିଅ, କ୍ରିସ୍ ନାଇଁ ରହେବାର୍ ନାନୀ, ଆର୍ ଆମେ ସବୁ ରୋଷେଇ କରୁଛୁଁ ବୋଇଲେ। 15ଟା ଆଇଟମ୍ ହେଇଥିଲା, ସେ ସବୁ ଆଇଟମ୍ ସେମାନେ ହିଁ ରୋଷେଇ କରିଥିଲେ। ଆଉ ନୂଆଖାଇରେ ଭଲ୍ ଲାଗ୍ସି ନା, ନୂଆ ନୂଆ ଜିନିଷ, ଢେର୍ ସାରା ଆଇଟମ୍ ତାମାନେ ରନ୍ଧା ଯାଏସି, ଢେର୍ ସାରା ସବୁ ରନ୍ଧା ଯାଏସି। ତାପରେ ଏଇଟା ଦେଖୁନ୍, ଆମେ ଖାଇ ଖୁଆ ସାରିକିନା ଯେନ୍ ସେ ଠାକୁରଙ୍କରଟା ଯେନ୍ ମୁଇଁ ଆଗ ଟିକେ ଦେଇଛେଁ, ଇନେ ଦେବାର୍ କଥା। ସେନେ ମୁଣ୍ଡିଆ ମାରିକି ଆସିଲା ପରେ ଏଇଟା ସମସ୍ତଙ୍କୁ ମୁଣ୍ଡିଆ ମାରୁଛୁଁ। ସେ ଯେନ୍ ରେଡ୍ କଲର୍‌ର, ଯେନ୍ ଗ୍ରୀନ୍ କଲର୍ ବର୍ଡର ଅଛେ, ସେଟା ହଉଛନ୍ ମୋର୍ ସାନ୍ କାକି ଶାଶୁ। ଆଉ ଏଠାନେ ଗୁଟେ ଆମର୍ କିନେ ମସ୍ତି ତାମାନେ ହେଲା। କାହିଁକିନା ଦେଖୁନ୍, ମୋର୍ ମଝିଆ କାକି ଶାଶୁ ଘର କିନେ ସେଠାନେ ବହୁତଟେ ଲୋହ ଲାଗିଥିଲା, କାଣା ତାମାନେ ଜହ୍ନି ସବୁ ଏନ୍ତି ଫଳିଥିଲା, ତ ଇନେ ମୁଇଁ ନା କରୁଥିଲି। କିନ୍ତୁ କାଣା ହେଲା ଜାନିଛନ୍? କିଏ ଜଣେ ସେପଟୁ ଗଲା ଯେ ମୋବାଇଲରେ ତାମାନେ ଗାନା ବଜେଇ ବଜେଇ ଗଲା। ମୋର୍ ଦେରାଣୀ ବି ତାମାନେ ରାଗ୍ ହେଇଯାଉଥିଲା। ମୋବାଇଲ ବଜେଇ ବଜେଇ ପିଲା ଦୁଇଟା ଗଲେ ବେଲେ ମାନେ ସେଟା ଯଦି ମୁଇଁ ଏବେ ଦେମି ନା, ମୋର୍ କାଣା କପିରାଇଟ୍ ପଲେଇ ଆଇବା, ତ ମୁଇଁ ବାଧ୍ୟ ହେଇକିନା ସେ ମଜାକ ମସ୍ତି ଆମର୍ ଛାଡ଼ି ଆନି ନାଇଁ ପାରିଲି। ମୁଇଁ ବାଧ୍ୟ ହେଇକିରି ମ୍ୟୁଟ୍ କରିକିନା ଏଇଟା ଭଏସ୍ ଓଭର୍ ଦଉଛେଁ। ଆଉ ତାପରେ ଦେଖୁନ୍, ଏଇଟା ଆମେ କିନ୍ଦ୍ରିକିନା ଏଇଟା ତାଙ୍କର୍ ଘରକେ ଯାଉଥିନୁ, ଆଉ ବର୍ଷା ଆରମ୍ଭ ହେଇଯାଇଥିଲାନ। ଆଉ ସେ ଦୁହି ଜଣ, ମୁଇଁ ଗଲେ ନା, ହେ ଦୁହି ଜଣ ବହୁତ ଖୁସି ହେଇଯାଏସନ୍। ଆକ୍ଚୁଆଲି ଆମେ ଗାଁ ଭିତରେ ନାଇଁ ରହେବାର୍, ଗାଁ ବାହାରେ ରହୁଛୁଁ। ତ କାଣା, ଆମେ ତିନିଟା ନ ଘର ରହୁଛୁଁ, ମୋର୍ ଦୁହି କକାସୁର ଘର ଆଉ ଆମେ ରହୁଛୁଁ। ଏଇଟା ଦେଖୁନ୍, ସେ ମଝିଆ କାକି ଶାଶୁ ଘରକେ ଯେନ୍ ଯାଉଛୁଁ ବୋଲୁଥିନୁ, ଆମେ କିନ୍ଦ୍ରିକିରି ଏଇଟା ତାଙ୍କର୍ ଘରକେ ଗନୁନ। ଆଉ ଇଟା ହଉଛନ୍ ସେ ଆମର୍ ସଙ୍ଗୀତାର ମା, ଯେନ୍ଟା କି ମୁଇଁ ଆପଣମାନଙ୍କୁ ଯାଙ୍କର୍ ବିଷୟରେ ମୁଇଁ ତାମାନେ ଜନ୍ମାଷ୍ଟମୀ ଭିଡ଼ିଓରେ କହିଛେଁ, ମୋର୍ ସେ ନନ୍ଦ ଯେ କି ତାମାନେ ଯାଙ୍କର୍ କି ଡେଥ୍ ହେଇଯାଇଛେ ଆକ୍ସିଡେଣ୍ଟରେ। ଆଉ ଏଇଟା ତାଙ୍କର୍ ମା ବାପା, ତାଙ୍କର୍ ନୂଆଖିଆ କାଏଁ ଉଷଦ, ଆମର୍ ଇଥର କାହାରିର୍ ବି ଉଷଦ ଆନନ୍ଦ ଏତ୍କି ନାଇଁ, ସମସ୍ତଙ୍କର୍ ମନ୍ ଟିକେ ଟିକେ ଦୁଃଖ ଅଛି। ଫିର୍ ବି ଯେନ୍ଟା ଆମର୍ ନୀତି ନିୟମ ଯେନ୍ଟାକେ ନେଇକିରି ଆମେ ଚଲ୍ମା, ସେଟା କଲେ ଯାଇକିରି ହିଁ ଚଲେ। କିଏ ଚାଲିଗଲେ ଆମେ ତାର୍ ସାଙ୍ଗେ ଚାଲି ନାଇଁ ଯାଉଁ। ସବୁ ଦୁଃଖ ସୁଖ ସମସ୍ତଙ୍କର୍ ଜୀବନରେ ଲାଗି ରହିଛେ, ଫିର୍ ବି ଆମକୁ ଜିଇଁବାର୍ ଅଛେ, ଖାଇବାର୍ ଅଛେ, ସବୁ ନୀତି ନିୟମକେ ପାଳନ କରବାର୍ ଅଛେ। ତ ଇଟା ଦେଖୁନ୍, ମୁଇଁ ସେ ମୋର୍ କାକା ଆଉ ଖୁଡ଼ିକେ ଇଟା ମୁଣ୍ଡିଆ ମାରି ଯାଇଥିନୁ। ମୁଇଁ ବେଶୀ ଟାଇମ୍ ଇନେ ତାମାନେ ଭିଡ଼ିଓ ନାଇଁ କରିନ, କାଏନା ଗୋଟେ ବୁଝିପାରୁଥିବେ। ଫ୍ରେଣ୍ଡସ୍, କେତେ ବର୍ଷା ହଉଛେ ଦେଖୁନ୍। ଆମେ ଇଟା ତାଙ୍କୁ ମୁଡ଼ିଆ ମାରିକି ଫିରଲା ବେଳକେ ଇଟା ଆମର୍ ବଢ଼ିଆ ସାଲେନ ଅଟକି ଯାଇଛୁ ଆର୍ ଘରକେ ଯାଇ ନାଇଁ ପାରନୁ। ଓ ମାଇ ଗଡ୍, କେତେ ସାରା ବର୍ଷା, ବାପରେ। ଫ୍ରେଣ୍ଡସ୍, ବହୁତ ଦିନ ପରେ ଏନ୍ତି ଜମଦାର ବାଲା ବର୍ଷା ହଉଛେ, ପୁରା ବହୁତଟେ ବର୍ଷା। ଏଇଟା ତ ବହୁତଟେ ଗରମ ହଉଥିଲା, ହେଥିର୍ ଲାଗି ସାୟଦ ଏଇଟା ବେଶୀ ବର୍ଷା ହେଲା। ଆଉ ଆଜି ନୂଆଖାଇରେ ଏଇଟା ଯାହା ବି ହଉ ଗୁଟେ ବର୍ଷାଟେ ହେଇକିନା ସବୁ କୃଷକ ବନ୍ଧୁମାନଙ୍କୁ ତାମାନେ ଖୁସ୍ କରିଦେଲା ବର୍ଷା ରାଣୀ। ଆଉ ଏଇ ବର୍ଷାକେ ଦେଖିକିରି ନା ମତେ ବର୍ଷାରେ ଭିଜବାର୍ ଲାଗି, ଡାନ୍ସ କରବାର୍ ଲାଗି ବହୁତ ଇଚ୍ଛା ଲାଗୁଛେ, ହେଲେ ଘରେ ଗାଳି ଶୁଣମି, ହେଥିର୍ ଲାଗି ମୁଇଁ ନାଇଁ ଯିବାର୍କେ। ଆପଣମାନେ ବର୍ଷା ଏନ୍ଜୟ କରୁନ୍। ଆଉ ହ୍ୟାଲୋ ଫ୍ରେଣ୍ଡ, ଆଉ ଦେଖୁନ୍, ଆମେ ବର୍ଷାରେ ଇନେ ଆଉ ଘରକେ ଯାଇ ନାଇଁ ପାରନୁ, ଇନେ ଅଟକିକିରି ରହିଯାଇଛୁଁ। ତ ସମସ୍ତଙ୍କୁ ମୁଇଁ ଆଜି ନୂଆଖାଇର ଜୁହାର ନାଇଁ ଜଣେଇ। ମୋର୍ ସାଙ୍ଗେ ମୋର୍ ଦୁଇ ଦେବରାନୀ ଅଛନ୍, ମାନେ ଆମର୍ ଜ୍ୟୋତି ଏଣ୍ଡ ରୋଜି। ଆଉ ତାର୍ ସାଙ୍ଗେ ମୋର୍ କୁନମୁନ୍ କାହିଁ ଗଲା ରେ? ନିନି, ହେ ଦେଖୁନ୍, ଡୁଙ୍ଗୁଛେ। ତ ମୋର୍ ସମସ୍ତଙ୍କୁ ନୂଆଖାଇର ଜୁହାର। ଦେଖୁନ୍, ମୋର୍ ଦେରାନୀ ମାନେ ବି ଜୁହାର କରଛନ୍। ଆଉ ପ୍ଲିଜ୍, ମୁଇଁ ଭିଡ଼ିଓଟା ଆକ୍ଚୁଆଲି ଭଲ୍ ଭାବେ କରି ନାଇଁ ପାରି, ବିକଜ୍ ଇଥିର୍ ଲାଗି ଯେ ମତେ ଘରେ ପରମିସନ୍ ନାଇଁ ନ, ଘରେ ସମସ୍ତଙ୍କୁ ଭିଡ଼ିଓରେ ଆନବାର୍। ଫିର୍ ବି ମତେ ଇ ଦୁଇ ଜଣ ସପୋର୍ଟ କଲେ ବୋଲିକିରି କିଛି କିଛି ମୁଇଁ ଭିଡ଼ିଓ କ୍ଲିପ୍ସ ଆଣି ପାରିଛେଁ। ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମୋର୍ ଭିଡ଼ିଓଟା ଗୋଟେ ଲାଇକ୍ କରବେ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆମକୁ ଆଗକେ ଯିବାକେ ଦେବେ। ଖାସ୍ ଆଜି ମୋର୍ ଦୁହି ଦେରାନୀ ଲାଗି ଆର୍ ମୋର୍ କୁନୁ ବେଟି, ମୋର୍ ଇସିକା ବେଟି ଲାଗି ନ। ସୋ ପ୍ଲିଜ୍ ଫ୍ରେଣ୍ଡ, ଆମେ ବର୍ଷାରେ ତ ଇନେ ଅଟକିକିନା ରହିଯାଇଛୁଁ, ଲାଗୁଛେ ଆପଣମାନଙ୍କର ଆଡ଼େ ବି ବର୍ଷା ହଉଥିବା। ବହୁତ ଦିନ ପରେ ଏନ୍ତି ଜମଦାର ବର୍ଷା ହଉଛେ, ବହୁତ ମଜା ଲାଗୁଛେ। ଆମେ ମସ୍ତି କରୁଛୁଁ ଆଉ ଭିଡ଼ିଓଟାକେ ମୁଇଁ ଇନେ ଏଣ୍ଡ କରୁଛେଁ। ବହୁତ ଛୋଟ ଭିଡ଼ିଓ, ଫିର୍ ବି ମୁଇଁ ଆପଣମାନଙ୍କର ନିକେ ଛାଡ଼ବାକେ ବହୁତ ଜଲ୍ଦି ଚେଷ୍ଟା କରମି। ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏଣ୍ଡ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ପ୍ଲିଜ୍ ମୋର୍ ଚ୍ୟାନେଲ୍‌ର ନାଁ ଟିକେ କହିଦିଅ, ପ୍ଲିଜ୍ ସବସ୍କ୍ରାଇବ୍ କରବେ ବୋଲିକିରି କହିଦିଅ। ପ୍ଲିଜ୍ ସବସ୍କ୍ରାଇବ୍ କରବେ ସୁପର ମମ୍ ଚୁମକି। ବାଏ ବାଏ, ବାଏ କର୍ନିନି। ବାଏ ବାଏ। ଆଉ ମୋର୍ ଭାଇ ଇଟା ଆମର୍ ସେନର୍ ମୋର୍ ମା ଘରର୍ ତାମାନେ କିଛିଟା ଫଟୋ ମୋର୍ ସାଙ୍ଗେ ସେୟାର କରିଥିଲା, ତ ମୁଇଁ ଭାବଲି ଆପଣମାନଙ୍କୁ ନେ ସେୟାର କରବାରଟା ଠିକ୍ ହେବା। ଆପଣମାନେ ବି ତାମାନେ ମୋର୍ ମା ଘରର୍ ନୂଆଖାଇରଟା ଟିକେ ତାମାନେ ଫଟୋ ମାଧ୍ୟମରେ ହେଲେ ଦେଖବାକେ ପାଇବେ ବୋଲି ମୁଇଁ ସେୟାର କରିଦେଇଛେଁ। ପ୍ଲିଜ୍ ଦେଖବେ ଆଉ ମୋର୍ ଭିଡ଼ିଓକେ ଗୁଟେ ଲାଇକ୍ କରବେ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ପ୍ଲିଜ୍ ସମସ୍ତଙ୍କୁ ଢେର୍ ସାରା ଅଭିନନ୍ଦନ ନୂଆଖାଇର, ନୂଆଖାଇ ଜୁହାର।